ରମେଶ ମିଲି। ଆମର୍ ପଦମପୁର ଶୀତଳ ଷଷ୍ଠୀ ଯେନ୍ଟା ଆମର୍ ବଡ଼ବନ୍ଧ ପଦମପୁରରେ ଯେନ୍ଟା ହେଲା, ତ ସତ୍ କହେମି ବେଲେ ବହୁତ ବଢ଼ିଆ ଲାଗଲା ଇନର୍। ମାନେ ସ୍ପେସିଆଲି ତ ମାନେ ଦିଲ୍ ସେ ମୁଇଁ thank you କହେମି କମିଟି ମେମ୍ବର ମାନକୁ, କେନ୍ତା କି ଆମେ 2-3 ମାସରୁ ଆମକୁ କଣ୍ଟାକ୍ଟ କରିଥିଲେ, ଆଉ ସେ ଦିନୁ ମାନେ କେବେ ଏନ୍ତା ଦିନ ନାଇଁ ଥାଇ ଯେନ୍ଟା କି ଆମକେ କଲ୍ ନାଇଁ କରି। ସେଟା ଆମର ବି କିଛି ଭୁଲ ଥିଲା, ମାନେ ଏ ଲୋକର ବି ବିଜି ସିଡ୍ୟୁଲ ଲାଗି କିଛି ମାନେ ରେସ୍ପନ୍ସ ବି ଦେଇ ନାଇଁ ପାରତଁ, ଲେକିନ୍ ସବୁଦିନ ଫୋନ୍ କରିଛନ୍। ଆଉ ଆଜିନୁ ଆସବାରନୁ ନେଇକରି ଆମର ଇହାଚିନି ଯେନ୍ ଭିଡ଼ିଓ ସୁଟ୍ ଚାଲିଛେ ତକ୍ ମାନେ ସବେ ସାଙ୍ଗେ ଅଛନ୍ ଆଉ ବହୁତ ଖୁସ୍ ଲାଗଲା ଆମକୁ। ଆଉ ଇନର୍ ଆମେ ଯେନ୍ ଦରବାରରେ ଯେନ୍ ପ୍ରୋଗ୍ରାମ କଲୁ, ସେ ଜାଗାରେ ବି ବହୁତ ମାନେ ବଢ଼ିଆ ଲାଗଲା। ତାପରେ ଆମର ଯେତେ ବି ଅଡ଼ିଏନ୍ସ ଥିଲେ, ବହୁତ ସମସ୍ତଙ୍କୁ ମାନେ ଆମର ତ ମାନେ ଚାହିଁଲୁ କି କିଛି ମାନେ ହସାବାର୍ ଲାଗି। ହଁ, ଆଉ ଇ ଯେନ୍ ସେଲଫି ପଏଣ୍ଟଟା ଯେନ୍ ବନିଛେ, ମତେ ତ ବହୁତ ବଢ଼ିଆ ଲାଗଲା। ଆର୍ ଫାର୍ଷ୍ଟ ଟାଇମ୍ ଇଟା ପଦମପୁରକେ ମୁଇଁ ଆସିଛେଁ। ଆଉ ଯେତେ ଦିନ ତକ୍ ଛୁଆ ଦିନୁ ବଡ଼ ହେବାର୍ ତକ୍ ତ ଇଟା ମାନେ ଶୀତଳ ଷଷ୍ଠୀ ଆମର ସମ୍ବଲପୁରରେ ହିଁ ଦେଖୁଥିଲି। ବାକି ଇ ଜାଗାକେ ଆସିକରି ମତେ ବହୁତ ବଢ଼ିଆ ଲାଗଲା। ବହୁତ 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 ବଢ଼ିଆ ବଢ଼ିଆ ଲୋକମାନେ ବି ଅଛନ୍, ସମସ୍ତଙ୍କୁ thank you. ଜୁହାର। ତାଙ୍କର ଦରବାରକେ ଆଜ୍ଞା ବହୁତ ଖୁସି ଲାଗୁଛେ। ଏନ୍ତା ପ୍ୟାର ଆଶୀର୍ବାଦ ଦେତ, ଆର ବର୍ଷ ବି ଏନ୍ତା ହେମୁ। ବହୁତ ବହୁତ ଧନ୍ୟବାଦ। ତୁମେ ଏଇନେ ପଦମପୁରର ତୁମକୁ ଦୁହି ଜଣକୁ 4-4 ଡିସମିଲ ଜାଗା ଦଉଛୁ, ରହି ଯାଅ। କାଁ କରି ଯିବ? ଫେର ଆଇବା ପର ବର୍ଷ ଫେର ଇନ ପରଫରମାନ୍ସ କରମା। ତୁମେ ବି ଟିକେ ବାକି କହ ତ, କାଣା କହବ ଯେ? ମହାରାଜ, ଖାଲି ମୁଇଁ ଗୁଟେ କଥା କହେମି, ଆପଣଙ୍କର ସାଙ୍ଗେ ମତେ ନେଇଯାଅ। ନାଇଁ, ମୋର୍ ସାଙ୍ଗେ ନେବାରଟା ନେମି। ହେଲେ ତୁମେ ଖାଲି ବସିବି। ଠିକ୍ ଅଛି, ଆସ। ତା ବେଲେ ପହଲା ଦିନ କାମ କଲା କି ନାଇଁ ମହାରାଜ? ତୁମେ ଖାଲି ଘରେ ବସିଥିବ, ତୁମକୁ ଆଲକ ଚାମର ମାରୁଥିବେ ଆମର ରମ୍ଭା, ମେନକା, ଉର୍ବଶୀ। ଏଥିର୍ ଲାଗି ଜାନିଛ, ଏନ୍ତା କଳାକାରକେ ଆମେ ନାଇଁ ପାଉ ଆଗକୁ। ଟିଙ୍କୁ ଟିଙ୍ଗାଲୁ, ଟିଙ୍କୁ ଟିଙ୍ଗାଲୁ ଦୁହେ ଅଛ। ଇନ ଗୀତ ପଦେ ଗାଇକରି ଯଦି ନାଇଁ ଯିବ ବେଲେ, ମତେ ହେଲେ ଲାଗବା। ହାଁ? ବୋଲେ ଗୁଟେ ସବେ ତାଳି ମାର, ସୁନ୍ଦର ଗୀତ ଗୁଟେ ଗାଇବେ। ପହେଲା ପହେଲା ଦେଖୁଥିଲୁ ଯେ, ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗସାଥି ମିଲେ ଚେହେରା ଦେଖିଲୁ, ରାଗି ଯାଉଥିଲୁ, ରାଗି ଯାଉଥିଲୁ। କାଣା ହେଇଗଲା ସଜନୀକେ, କାଣା ହେଇଗଲା? କାଣା ହେଇଗଲା, କାଣା ହେଇଗଲା? ବାବୁ ଶୁନ, ଶୁନ। ଗାଇ ଗାଇ ସମସ୍ତେ ଶୁନବେ, ଜାନଛ କି ଗାଇ, ବୁଝଲ? ମନ କାନ୍ଦୁଥିଲେ ବି ହସୁଥିସି ରେ ମୁଇଁ, ଏକଲା ଥିଲେ ଖାଲି ରହି ନାଇଁ ହେସି, ତୋର୍ ବିନେ ନାଇଁ ରହି ହେଲେ ରେ, ତୋର୍ ବିନେ ନାଇଁ ରହି ହେଲେ ରେ, ତୋର୍ ବିନେ ନାଇଁ ରହି ହେଲେ ରେ, ଇ ଦୁନିଆକେ ଛାଡ଼ି ଚାଲି ଯିମି। ଯେତ୍କି ଦିନ ତକ୍ ବି ନାଇଁ ମୋର୍ ନିଶ୍ୱାସ ଚାଲୁଥିବା, ଏନ୍ତା ଆପଣମାନଙ୍କୁ ବି ହସଉଥିମି, ଇଟା ନାଇଁ ମୋର୍ ୱାଦା ରହେଲା। ବହୁତ ବହୁତ ସୁନ୍ଦର। ଏନ୍ତା କଳାକାରମାନେ ଆମର ମାଚାନକେ ଆସୁଛନ୍ ଆଉ ସମସ୍ତଙ୍କୁ ହସଉଛନ୍। ଏଟା ମୋର୍ ତରଫରୁ, ଏ ପ୍ରଜାମାନଙ୍କର ତରଫରୁ ଟିଙ୍କୁ ଟିଙ୍ଗାଲୁ ଗ୍ରୁପକେ ମୋର୍ ଅଭିନନ୍ଦନ। ପତ୍ର ପଢ଼ବାର୍ ଲାଗି ଅନୁରୋଧ କରମି ସୋନାଲିକା ସାବରକେ। ଚତୁର୍ଥ ଶୀତଳ ଷଷ୍ଠୀ ମହୋତ୍ସବ 2025, ରାମେଶ୍ୱର ମନ୍ଦିର, ବଡ଼ପଡ଼ା, ପଦ୍ମପୁର ଜିଲ୍ଲା, ବରଗଡ଼। ମାନପତ୍ର ଟିଙ୍କୁ ଓ ମିଲି, ସମ୍ବଲପୁର। ମହାଶୟ ମହାଶୟା, ଆପଣ ଆମର ଅଞ୍ଚଳର ଝନେ ବନେ ଜନାଶୁନା ସମ୍ବଲପୁରୀ କମେଡିଆନ ଆନ୍। ଖାଲି ଓଡ଼ିଶା ନାଇଁ, ବାହାର ରାଏଜ୍ ଛତିଶଗଡ଼, ରାୟପୁର, ଝାରସୁଗୁଡ଼ା, ବଲାଙ୍ଗୀର ଆର୍ ସାରା ଓଡ଼ିଶା ଭଲିଆ ଅନେକ ଜାଗାକେ ଯାଇକରି ନିଜର ବନିହା ନାଁ କମେଇଛ। ଇହାଦେ ଭିଲ୍ ଆପଣ ଯେନ୍ କମେଡି କରୁଛନ୍, ଛୁଆନୁ ବୁଢ଼ା ଯାଏକ୍ ସମକିରିର୍ ମନ ଭିତରେ ଗୁନଗୁନଉଛନ୍। ସତେ ଇଟା କାଣା ହେଇଗଲା, ଯେନ୍ଥିର୍ ଲାଗି ଆପଣ ଅନେକ ଅନୁଷ୍ଠାନନୁ ସମ୍ମାନିତ ବି ହେଇସାରିଛନ୍। ସେଥିର୍ ଲାଗି ଆଏଜ୍ ଆମର୍ ଚତୁର୍ଥ ଶୀତଳ ଷଷ୍ଠୀ ମହୋତ୍ସବ 2025 ଆପଣମାନଙ୍କର ଭଲିଆ କଲାପ୍ରେମୀ ପ୍ରତିଭାକେ ସମ୍ମାନିତ କରି ନିଜକେ ଧନ୍ୟ ମନେ କରୁଛେ। ଆଏଜ୍ ଶୀତଳ ଷଷ୍ଠୀ ଉଦୟ ପ୍ରଭୁ ଶିବ ପାର୍ବତୀଙ୍କର ପାଦ ତଲେ ବିନତି କରୁଛୁଁ ଯେ ଆପଣଙ୍କର ବାକି ଜୀବନ ମଙ୍ଗଳମୟ ଆଉ ଦୀର୍ଘାୟୁ ହେଉ। ମହାରାଜକୁ ଆଉ ଥରେ କଷ୍ଟ କରବାର ଲାଗି ଅନୁରୋଧ କରମି, ପୁଷ୍ପଗୁଚ୍ଛ ଦେଇକରି ସମ୍ମାନିତ କରମି। ଆସ, ଟେଙ୍ଗାଲୋ ଟେଙ୍ଗାଲେ। ହଁ, ଇଟା ଟେଙ୍ଗାଲୋ ଟେଙ୍ଗାଲେ ନାଚ। ତାକର ସାଙ୍ଗେ ଔଷଧ ପେଡ଼ା ଗୁଟେ ବି ଅଛ। ଆସ, ଆଗକେ ଆସ। ଦେଖବ ନା କେନ୍ତା କୁତକୁତେଇ କୁତକୁତେଇ ହସାବେ ଯେ। ଆଜି ଚତୁର୍ଥ ଶୀତଳ ଷଷ୍ଠୀ ମହୋତ୍ସବ ଉପଲକ୍ଷେ ଏହି ଶ୍ରୁତି ଫଳକ ସହିତ ଉପଢୌକନ ପ୍ରଦାନ କରିବେ ଏ ଅନୁଷ୍ଠାନର ସଭାପତି। ହସା ଲାଗୁଛେ ପରେ। ସବେ ହସବ, ଏକଲା ହସଲେ ନା ହୁଏ। ନିଅ, ହୀରା ନୀଳା ମୋତି ମାଣିକ ଖଚିତ ଏହି ପୁଷ୍ପଗୁଚ୍ଛ। ବହୁତ ଛୋଟ ପ୍ଲାଟଫର୍ମରୁ ତାଙ୍କର ଅଭିନୟ ଆରମ୍ଭ କରି କରି ଆଜି ଇ ଶୀତଳ ଷଷ୍ଠୀ ମଚାନକେ ପହଞ୍ଚିଥିବାର ଲାଗି ଆପଣ ଦୁଇ ଜଣକୁ ଆମେ ଧନ୍ୟବାଦ ଜଣାଉଛୁ। ମହାମନ୍ତ୍ରୀ, ସମ୍ମାନର ସହିତ ଏଇ କଳାକାରମାନଙ୍କୁ ନେଇଯାଅ ସେଇ ରଙ୍ଗମହଲର ରଙ୍ଗୀନ କୋଠା।